ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ବ୍ଲଗ୍‌ରେ। ଆଶା କରୁଛେଁ ତମେମାନେ ସମସ୍ତେ ଭଲରେ ଥିବ, ଆଉ ମୁଇଁ ତ ତମର ମନର ଭଲ ପାଇବାର କୃପାରୁ ବହୁତ ଭଲରେ ଅଛେଁ। ତ ଏଖେନ୍ ମୁଇଁ, ଅଙ୍କିତା ଆଉ ମୋର୍ ଧନ ଆସିଛୁଁ OCL gate. ତ ଯଉଁ କେନ୍ତା ଅଛେ, କାଣା ଅଛେ, ଆଉ ସେନେ ମନ୍ଦିରଟେ ବି ଅଛେ କହେସନ୍। ତ ମୁଇଁ ତ ନି ଦେଖି, ଇଟା ଫାଷ୍ଟ ଆସିଛେଁ। ତ ଯଉଁ ଦେଖମା କେନ୍ତା କାଣା ଅଛେ। ତ ମୋର୍ ଭିଡିଓରେ ପୁରା ବନି ରହିଥ, ଦେଖୁଥ ଫାଷ୍ଟ ନୁ ଲାଷ୍ଟ ଯାକର୍। ତ ଚଲ ଦେଖୁଁ କେନ୍ତା କାଣା ଅଛେ ଯେ। ତ ଆମେ ଭିତରକେ ଆସିଗଲୁ ଆଉ ବହୁତ ସୁନ୍ଦର ଲାଗୁଛେ। ଆଉ ରାସ୍ତାର ଏଇ ସାଇଡ୍‌ରେ ଯେନ୍ ଶୋ ଗଛ ସବୁ ଲଗେଇଛନ୍ ନା, ବହୁତ ସୁନ୍ଦର ଲାଗୁଛେ। ଆଉ ରାସ୍ତା ବି ପୁରା ସଫା କ୍ଲିନ୍ ଅଛେ। ଆଉ ଖରା ତ ଯେନ୍ ହିସାବରେ ଦଉଛେ ଯେ ନି କହୁନ୍, ଖାଲି ପାଦେ ଚାଲି ହିଁ ନି ହେବାର୍, ପାଦ୍ ସବୁ କିନି ଚଟ୍ ଚଟ୍ ତପି ଯାଉଛେ। କାଁଜେ କହିଲେ ଭିତରେ ମନ୍ଦିର ଅଛେ ନା, ସେଥିର୍ ଲାଗି ଆମେ ବାହାରେ ଚପଲ ସବୁ ଛାଡ଼ିଦେନୁ ଆଉ ଗୋଡ଼ ହାତ ଧୋଇକି ଆମେ ଭିତରକେ ଆସ୍ଲୁ। ଆଉ ଦେଖୁନ୍, ସେ ଫୁଲ୍ ସବୁ ଫୁଟିକି କେତେ ସୁନ୍ଦର ଲାଗୁଛେ, ପୁରା ମସ୍ତ ଦିଶୁଛେ। ବାକି ମୁଇଁ ଧୁରିଆରୁ ଦେଖାଲି ତ ସେଥିର୍ ଲାଗି କ୍ଲିୟର୍ ନି ଦିଶଲା, ବାକି ମୁଇଁ ପାସ୍‌କେ ଯାଇକି ଦେଖାବି ସେ ଫୁଲ୍ ସବୁ ଫୁଟିକି କେତେ ସୁନ୍ଦର ଲାଗୁଛେ। ଆଉ ଦେଖୁନ୍, ଇ ଫୁଲ୍ ସବୁ ବି କେତେ ସୁନ୍ଦର ଲାଗୁଛେ, ଛୋଟ୍ ଛୋଟ୍ ଅଛେ, ବାକି ପୁରା ଗୁଲାପି ଗୁଲାପି ବହୁତ ସୁନ୍ଦର ଲାଗୁଛେ। ତ ଇ ଫୁଲ୍‌ର ନାଁ ତମେମାନେ ଜାନିଛ ହେଲେ କମେଣ୍ଟରେ ଜରୁର ବତାବ। ମୁଇଁ ବାକି ନି ଜାନି, ବାକି ବହୁତ ସୁନ୍ଦର ଲାଗଲା ଫୁଲ୍ ସବୁ, ତ ସେଥିର୍ ଲାଗି ମୁଇଁ ଇଟା ଭିଡିଓ ଟିକେ କରି ପକାଲି କହୁନ୍। ଆଉ ଦେଖୁନ୍, ଇ କୁଆଁ ଲେଖେ ଅଛେ, ତାର୍ ଚାରି ସାଇଡ୍‌ରେ କିନି ଏନ୍ତା ଚାର୍ କୁଟିଆ ଘର୍ ଲେଖେ ବନେଇ ଦେଇଛନ୍। ଆଉ ଇ ଗୁଟେ ପ୍ରକାରର ହିଁ ଫୁଲ୍ ଗଛ୍ ସବୁ ଲଗେଇଛନ୍। ଦେଖ, ଆଉ ବହୁତ ସୁନ୍ଦର ଦିଶୁଛେ ଫୁଲ୍ ସବୁ ଫୁଟିକି, ଆଉ ବହୁତ ସାରା ବି ଫୁଟିଛେ। ଆଉ ଚାରି ସାଇଡ୍‌ର ଭ୍ୟୁ ବହୁତ ସୁନ୍ଦର ଲାଗୁଛେ। ଦେଖ, ଏଖେନ୍ କାଁଜେ କହିଲେ ଏଖେନ୍ ଟାଇମ୍ ହେଇଛେ 1 ନା, ସେଥିର୍ ଲାଗି ଟିକେ ବହୁତ ଟିକେ ଖରା ଦଉଛେ। ବାକି ଦେଖୁନ୍, ଚାରି ସାଇଡ୍‌ର ଭ୍ୟୁ ବହୁତ ସୁନ୍ଦର ଲାଗୁଛେ। ଆଉ ସେ ସାଇଡ୍‌ରେ ତ ପ୍ରାୟ ଫୁଲ୍ ଗଛ୍ ସବୁ ଲଗା ହେଇଛେ। ତ ଚଲ ପାସ୍‌କେ ଯାଉଁ, ସେନେ କାଏଁ କାଏଁ ଫୁଲ୍ ଗଛ୍ ସବୁ ଲଗା ହେଇଛେ ଦେଖମା। ଆଉ ପ୍ରାୟ ତ ଏଇ ଜାଗାରେ ଗୁଲାପ ଫୁଲ୍ ହିଁ ଜଗା ହେଇଛେ। ତ ଏଇ ଫୁଲ୍ ସବୁ ଫୁଟଲା ପରେ ବହୁତ ସୁନ୍ଦର ଲାଗୁଥିବା, ଫୁଟି ବି ଥିଲା, ବାକି ଏଖେନ୍ 1 ବଜିଛେ ନା, ସେଥିର୍ ଲାଗି ଫୁଲ୍ ସବୁ କୁଲମୁଲେଇ ଯାଇଛେ। ତ ଦେଖୁନ୍, ଆଉ ଇ ସାଇଡ୍‌ରେ ପ୍ରାୟ କରି ଗେଣ୍ଡୁ ଫୁଲ୍ ଆଉ ପାଇଟୁପି ଫୁଲ୍ ଅଛେ। ତ ପାଇଟୁପି ଫୁଲ୍ ଫୁଟଲା ପରେ ବହୁତ ସୁନ୍ଦର ଦିଶସି। ଆଉ ଏଇଟା ହଉଛେ ମନ୍ଦିରର ବାହାର ସାଇଡ୍‌ର ଭ୍ୟୁ। ଦେଖୁନ୍, ବହୁତ ସୁନ୍ଦର ଅଛେ, ବହୁତ ସୁନ୍ଦର ଦିଶୁଛେ। ତ ଏଇଟା ଆମେ ଆସିଛୁଁ, ଅଙ୍କିତାକେ ନେଇ ଆସିଥିନୁ କହ, ବେଲେ ଏଇଟା ମୋର୍ ଧନ କହିଲେ କି ଯଉଁ OCL gate ଆଡ଼ୁ ବୁଲି ଆସ୍ମା କହିଲେ, ତ ସେଥିର୍ ଲାଗି ଏଇଟା ଆମେ ଆସିଛୁଁ। ଆଉ ମତେ ତ ବହୁତ ଖୁସ୍ ଲାଗୁଛେ, ଆସିଛୁଁ ଏତେ ବଢ଼ିଆ ଜାଗା ନି କହୁନ୍, ବହୁତ ବଢ଼ିଆ ଜାଗା ଅଛେ ଆଉ ବହୁତ ଖୁସ୍ ଲାଗୁଛେ। ତ ମୋର୍ ଧନକେ ବହୁତ ବହୁତ ଧନ୍ୟବାଦ ଏତେ ବଢ଼ିଆ ଜାଗାକେ ବୁଲେଇ ଆନିଥିବାରୁ। ଆଉ ଏଇଟା ତ ମୋର୍ ଫାର୍ଷ୍ଟ ଟାଇମ୍ ହେ କହୁନ୍, ତ ମତେ ବହୁତ ଖୁସ୍ ଲାଗୁଛେ। ଆଉ ତମେମାନେ ଆଗରୁ ଆସିଛ ଆଉ ଜାଗା ଦେଖିଛ ହେଲେ ମତେ ଜରୁର କମେଣ୍ଟରେ ବତାବ। ବାକି ଏଇଟା ମୋର୍ ତ ଫାର୍ଷ୍ଟ ଟାଇମ୍ ହେ। ଆଉ ଏଖେନ୍ ତ ବହୁତଟେ ଖରା ଦଉଛେ, ତ ସେଥିର୍ ଲାଗି ଅଙ୍କିତା ଆଉ ମୋର୍ ଧନ ମନ୍ଦିର୍ ଭିତରେ ରେଷ୍ଟ ନଉଛନ୍ କହ। ତ ଏଇଟା ମୁଇଁ ଟିକେ ଚାରି ସାଇଡ୍ ଆଡ଼େ ବୁଲି ଆଏସି କହିଲି, ଆଉ ମୁଇଁ ଏଇଟା ସବୁଆଡ଼େ ଟିକେ ବୁଲୁଛେଁ। ଆଉ ଏଇଟା ଗୁଟେ ଦେଖୁନ୍, କାଏଁ ଗଛ୍ ହେ, ତମେମାନେ ଚିହ୍ନିଛ ହେଲେ ମତେ ଜରୁର କମେଣ୍ଟରେ ବତାବ। ଦେଖୁନ୍, ବୁରୋ ପତର୍ ଲେଖେ ଦିଶୁଛେ, ବାକି ଏଇଟା ବୁରୋ ପତର୍ ନୁହେଁ କି ମୁଇଁ ବି ନି ଚିହ୍ନି ଇ ଗଛଟା କାଏଁ ଗଛ୍ ହେ, ବାକି ତମେ ଜାନିଛ ହେଲେ ମତେ ଜରୁର କମେଣ୍ଟରେ ବତାବ। ଆଉ ଏଇଟା ହଉଛେ ପଇଡ଼ ଗଛ୍। ଦେଖ, କେତେ ବଡ଼ ପଇଡ଼ ଗଛ୍ ଆଉ କେତେ ସାରା ପଇଡ଼ ଫଲିଛେ, ବହୁତ୍ ପଇଡ଼ ଫଲିଛେ ଦେଖୁନ୍। ବାକି ଏଇଟା ମୁଇଁ ଧୁରିଆରୁ ଜୁମ୍ କରି କରି ଦେଖଉଛେ ନା, ବେଲେ ସେଥିର୍ ଲାଗି ଭଲସେ ନି ଦିଶବାର୍, ବାକି ବହୁତଟେ ପଇଡ଼ ଫଲିଛେ ଆଉ ବହୁତ ବଡ଼ ଗଛ୍। ଆଉ ଏଇଟା ହଉଛେ କରାଟ ଗଛ୍। ଦେଖ, କିଏ କିଏ ନି ଚିହ୍ନି ହେଲେ ଚିହ୍ନି ପକ ମୋର୍ ଭିଡିଓ ଦେଖିକି। ଏଇଟା କରାଟ ଗଛ୍, ବାକି ଏତେ ବଡ଼ କରାଟ ଗଛେ ଗୁଟେ ବି ଫୁଲ୍ ନି ଫୁଟି। ତ ଚଲ, ମୋର୍ ଭିଡିଓରେ ବନି ରହିଥ, ଆଉ କାଏଁ କାଏଁଟା ଅଛେ ଦେଖମା ସବୁଆଡ଼େ ବୁଲିକି। ଆଉ ମୋର୍ ଭିଡିଓରେ ନୂଆ ଆସିଛନ୍ ହେଲେ ସବସ୍କ୍ରାଇବ୍ କରିଦେବ, ଆଉ ଭିଡିଓ ଭଲ୍ ଲାଗ୍ବା ହେଲେ ଲାଇକ୍ କରିଦେବ, ସେୟାର କରିଦେବେ। ତ ଇ ଫୁଲ୍ ସବୁ ଦେଖୁନ୍, ଗୁଭା ଗୁଭା ଫୁଟିକି ବହୁତ ସୁନ୍ଦର ଲାଗୁଛେ। ତ ଏଇଟା ମକେ ବହୁତ ଭଲ୍ ଲାଗଲା, ସେଥିର୍ ଲାଗି ଏଇଟା ମୁଇଁ ଫୁଲ୍ ତୁଲି ପକାଲି। ଦେଖୁନ୍, ଏଇଟା ଧରିଛେଁ ଆଉ କେତେ ସୁନ୍ଦର ବି ଲାଗୁଛେ। ତ ଏଖେନ୍ ଇ ଫୁଲ୍‌ଟାକେ ଚଲ ମୋର୍ ଚୁଟିନେ ଟିକେ ଲଗେଇ ଦେସି, କେନ୍ତା ଲାଗ୍ବା ଦେଖମା। ତ ବହୁତ ସୁନ୍ଦର ବି ଲାଗ୍ବା ବୋଲି ଭାବୁଛେଁ, ବାକି ଲଗାଲା ପରେ ଜନା ପଡ଼ବା କେନ୍ତା ଲାଗ୍ବାଟା। ତ ଚଲ ଲଗେଇ ପକଉଁ ଏଖେନ୍। ଏଇଟା ଦେଖ, ମୁଇଁ ଲଗେଇ ପକଉଛେଁ ଆଉ ଏଖେନ୍ ଦେଖମା, ବହୁତ ସୁନ୍ଦର ବି ଲାଗ୍ବା। ଦେଖୁନ୍, ଏଇଟା ବହୁତ ସୁନ୍ଦର ବି ଲାଗୁଛେ। ତ ଚଲ ଆଉ ସବୁଆଡ଼େ ଟିକେ ବୁଲୁଁ, ଆଉ କାଏଁ କାଏଁଟା ଅଛେ ଦେଖମା। ତ ମୋର୍ ଭିଡିଓରେ ବନି ରହିଥ, ଦେଖୁଥ। ତ ତ ଦେଖ, ପୁରା ଲାଇନ୍ କେ ଲାଇନ୍ ଫୁଲ୍ ଗଛ୍ ସବୁ ଲଗେଇ ଦେଇଛନ୍ ଆଉ ବହୁତ ସୁନ୍ଦର ଲାଗୁଛେ। ଏଇଟା ଉପର୍ କେ ଚଘି କାଞ୍ଜେ ସିଢ଼ି, ଏଇଟା ହଉଛେ ସିଢ଼ି ଦେଖ। ଆଉ ଇ ଜାଗାରେ କିନି ଦେଖ, କେତେ ବଢ଼ିଆ ମୟୂର ପଏଁଖ ଅଛେ ଆଉ ବହୁତ ସୁନ୍ଦର ଲାଗୁଛେ। ଫଟୋ ହେଇ କାଞ୍ଜେ ତ ବହୁତ ସୁନ୍ଦର ଅଛେ। ଇନେ ଆମେ ଆସ୍ଲୁ ବେଲେ ଫଟୋ ହଉଥିଲେ, ବାକି କେନ୍ ଫଟୋ ହେଇକି ସମସ୍ତେ ଭାଗି ଦେଲେନ ଘର୍। ଦେଖ, ଫଟୋ ହେଇ କାଞ୍ଜେ ତ ବହୁତ ସୁନ୍ଦର ଜାଗା ଅଛେ, ବହୁତ ବଢ଼ିଆ ବି ଆସ୍ବା ଇଠାନେ ଭିଉ। ଆଉ ଇନେ ବି ଦେଖୁନ୍, କେତେ ବଢ଼ିଆ ଇ ଗଛ୍ ରେ ପେନ୍ ପତର୍ ଲେଖେ ଚାରିଟା ଅଛେ। ଇ ଜାଗାରେ ବି ବହୁତ ସୁନ୍ଦର ଆସ୍ବା ଫଟୋ ହେଇ କାଞ୍ଜେ ଆଉ ବହୁତ ସୁନ୍ଦର ବି ଦିଶୁଛେ ଦେଖ। ଆଉ ଗୁଟେ ଜିନିଷ୍ ଦେଖ, ଇ ଜାଗାରେ ନା ପ୍ଲାଷ୍ଟିକ୍ ପକେଇ କାଞ୍ଜେ ବହୁତ ବଢ଼ିଆ ବନେଇ ଦେଇଛନ୍ ଦେଖ। ମାନେ କୁରକୁରି ଖାଇବ କି ଚକୋଲେଟ୍ ଖାଇବ, ଇଆଡ଼େ ସିଆଡ଼େ ନି ପକେଇକି ସେ ଜାଗାନେ ଦେବ, ତ ବହୁତ ବଢ଼ିଆ ସୁବିଧା କରିଛନ୍। ତ ସବୁଆଡ଼େ ତ ବୁଲି ବୁଲା ପକାଲି, ଆଉ ଏଖେନ୍ ଯାଉଁ ମନ୍ଦିର୍ ଭିତରକେ। ତ ଇଟା ବାହାରେ ଘଣ୍ଟି ଅଛେ, ମନ୍ଦିର୍ ଭିତରକେ ଢୁକବାର ଆଗରୁ ମୁଇଁ ଇଟା ଘଣ୍ଟି ବଜେଇ ପକାଲି ଆଉ ଢୁକୁଛେଁ। ତ ମୋର୍ ଭିଡିଓରେ ପୁରା ବନି ରହିଥ, ଦେଖୁଥ ମନ୍ଦିର୍ ଭିତରଟା କେନ୍ତା ଅଛେ, କାଣା ଅଛେ, ମୁଇଁ ସବୁ ଦେଖାବି। ଆଉ ଦେଖି ପାରୁଥିବ, ଇଟା ମୋର୍ ଧନ ଆଉ ଅଙ୍କିତା ଇ ଜାଗାରେ ଶାନ୍ତିନେ ପୁରା ରେଷ୍ଟ ନଉଛନ୍। ମନ୍ଦିର୍ ଭିତରେ ପୁରା ଶାନ୍ତି ଲାଗ୍ସି। ଆଉ ଦେଖୁନ୍, ଇନେ କୁଲର୍ ଅଛେ, କୁଲର୍ ସାମ୍ନାରେ ଇଟା ମୋର୍ ଧନ ଆଉ ଅଙ୍କିତା ପୁରା ଗୁଟେ ଗୁଟେ ଫୋନ୍ ଧରି ଦେଇଛନ୍ ଆଉ ମସ୍ତ ଶାନ୍ତିରେ ବସିଛନ୍। ଆଉ ବହୁତ ସାରା ଲୋକ୍ ବି ଅଛନ୍ ଦେଖୁନ୍, ଆଉ ଇନେ ଭଜନ କୀର୍ତ୍ତନ ବି ହଉଛେ। ତ ମୋର୍ ଭିଡିଓରେ ପୁରା ବନି ରହିଥ, ଦେଖୁଥ। ଚଲ, କେନ୍ତା ଅଛେ, କାଣା ଅଛେ ଦେଖମା। ଆଉ ଇଟା ହଉଛେ ଦଲି। ଦେଖ, ବହୁତ ସୁନ୍ଦର ଅଛେ ଆଉ ବହୁତ ସୁନ୍ଦର ଭାବେ ବନା ହେଇଛେ। ଆଉ ଇ ଦଲିରେ ରାଧା କୃଷ୍ଣଙ୍କେ ଦଲି ଝୁଲାସନ୍। ତ ଇଟା ମୁଇଁ ଏଖେନ୍ ଟିକେ ଦଲିଟା ଝୁଲେଇ ପକାଲି କହୁନ୍, ତ ବହୁତ ଖୁସ୍ ଲାଗଲା ଆଉ ପୁରା ଶାନ୍ତି ଲାଗୁଛେ। ଆଉ ଦେଖୁନ୍, ଚାରି ସାଇଡ୍‌ର ଭିଉ ବହୁତ ସୁନ୍ଦର ଅଛେ। ମତେ ତ ଇ ଜାଗାକେ ଆସିକି ବହୁତ ଖୁସ୍ ଲାଗୁଛେ ଆଉ ପୁରା ଶାନ୍ତି ଲାଗୁଛେ। ଆଉ ତମକେ ମନକେ ମୋର୍ ଭିଡିଓ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ବତାବେ। ତ ସବୁଆଡ଼େ ବୁଲି ବୁଲା ପକାଲି, ତାର୍ ପରେ ଇଟା ମୁଇଁ ବି ଏଖେନ୍ ଇ ଜାଗାରେ ଟିକେ ମୋର୍ ଧନ ଆଉ ଅଙ୍କିତା ସାଙ୍ଗେ ବସିକି ରେଷ୍ଟ ନଉଛେଁ କହୁନ୍। ବହୁତ ଖରା ଦଉଛେ, ବହୁତ ଗରମ ଲାଗୁଛେ। ତ ଇଟା ମୁଇଁ ବି ଟିକେ ଇନେ ବସିଗଲି, ଆଉ ଏଖେନ୍ ଇନେ ଶାନ୍ତିରେ ଟିକେ ଏଖେନ୍ ବସିଯିସି। ଦେଖୁନ୍, କେତେ ବଢ଼ିଆ ଶାନ୍ତିରେ ବସିଛନ୍ ଅଙ୍କିତା ଆଉ ମୋର୍ ଧନ। ତ ମୁଇଁ ବି ଟିକେ ଏଖେନ୍ ବସିଯିସି। ତ ଆମେ ଇଟା ଟିକେ ରେଷ୍ଟ ନେଇଗନୁ, ତାର୍ ପରେ ଏଖେନ୍ ଆମେ ବାହାରି ଗନୁ ଘର୍। ଇଟା ଏଖେନ୍ ଯଉଛୁଁ ଆଉ ବହୁତ ଖୁସ୍ ଲାଗଲା ଇ ଜାଗାକେ ଆସିକରି, ଆଉ ବହୁତ ବଢ଼ିଆ ବି ଲାଗଲା। ତ ଏଖେନ୍ ଇଟା ଆମେ ଘର୍ ବାହାରି ଯାଇଛୁଁ, ଯଉଛୁଁ। ଦେଖୁନ୍, ମନ୍ଦିରରୁ ଆମେ ବାହାରି ଗନୁ। ତ ମୋର୍ ଭିଡିଓ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ବତାବେ, ଆଉ ଭିଡିଓ ଭଲ୍ ଲାଗଲା ହେଲେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍‌ରେ ନୂଆ ଆସିଛନ୍ ହେଲେ ସବସ୍କ୍ରାଇବ୍ କରିଦେବେ। ଦେଖା ହେମା ଗୁଟେ ନୂଆ ଭିଡିଓରେ। ବାଏ ବାଏ, ଜୟ ଜଗନ୍ନାଥ।